Hello friend, Ashish blog YouTube channel ଆପଣମାନକେ ସ୍ୱାଗତ ଜଣାଉଛେ। ଦେଖୁନ୍, ମୁଇଁ କେହିଁ ଯାଉଛେଁ ଯେ ଫ୍ରେଶ୍ ଫୁର୍ସା ହେବା କରି ପୁରା ବାହାରୁଛେଁ ଯିବାର୍ ଲାଗି। ଫ୍ରେଶ୍ ଫୁର୍ସା ହେବା କରି ବାଲ୍ ବୁଲା ଟିକେ ସେଟିଂ ସୁଟୁଆ କରି ଯିବାର୍ ଲାଗି ବାହାରୁଛେଁ। ଶୀତ୍ ଲାଗୁଥିଲା ତ ବହୁତଟେ, ହେଥିଲାଗି ସ୍ୱେଟର ବି ପିନ୍ଧିଛେଁ। ମୋର୍ କା କହେନି ଚାଲ୍ ଯିମା ବୋଲିକରି। ମୋର୍ କା ସାଙ୍ଗେ ଏଟା ଆମେ ଯାଉଛୁଁ। ମୋର୍ ଛୁଆମାନେ ଖେଇ ବସିଥିଲା, ଆମେ ପୁହଞ୍ଚି ଆସ୍ନୁ ଅଶୋକ ଚୁରିଆ କୁଷ୍ଠଗୁରୁ ତାକର୍ ଟିମ୍ ପାଖ୍କେ ପଲେଇ ଆସ୍ନୁ। ଆମର୍ ଗାଁ ଛୁଆମାନେ ସଭେ ପଲେଇ ଆସିଥିଲେ, ମଜା ଲାଗୁଥାଏ ଦେଖବାର୍ ଲାଗି ବି। ବଜା ଯେନ୍ ହିସାବେ ବଜଉଥିଲେ, ସବକେ ମଜା ଲାଗି ଯାଉଥିଲା ପୁରା। ଦେଖୁନ୍ କେନ୍ତା ବଜାସନ୍ ଯେ। ଏଟା ବିରାଟ କକା କେନ୍ ଆଡୁ ଗୁଟେ ମୁସରି ମୁସରା କରି ପଲେଇ ଆସ୍ଲା ଆଉ ତାକର୍ ପାଖେ ହିଁ ଗଲା ଆଉ ପୁରା ବସ୍ଲା ତାକର୍ ପାଖେ। ଅଶୋକ ଚୁରିଆ ଆଉ ମା'ଙ୍କର ବନ୍ଦନା ଗେଇ ଗୁଆ କରି ତାକର୍ ପ୍ରୋଗ୍ରାମକେ ଆଗକେ ବଢ଼ାବାର୍ ଲାଗି ଇଟା ନଉଛନ୍। ଇ ବାବୁ ତ ପୁରା ଫୁଲ୍ ମୁଡ୍ରେ ପଲେଇ ଆସ୍ଲା ନା, ନାଚି ନୁଚା ବସୁଥିଲା ନା ପୁରା। ଇଏ ବୁଆ ତାସା ଯେନ୍ ହିସାବେ ବଜୁଥିଲା, ପୁରା କାନ୍ ମହେରା ହେଇଯିବାର ବେନି ପୁରା। ସମ୍ବଲପୁରୀ ଗାନା ବାଜିଲେ ଯେନ୍ତା କଲେ ସବକେ ନାଚ୍ ନାଚ୍ ଲାଗି ଯାଏସି। ଅଶୋକ ଛୁରିଆର ଇ ଗାନା ଶୁନିକରି ବାବୁ ତ ପୁରା ଦିବାନା ମସ୍ତାନା ହେଇଯାଉଥିଲା ପୁରା।